ଜୟ ଶ୍ରୀରାମ ସବକୁ। ତ ଆମେ ବାରବଖାରୀ ଇଟା ବାହାରି ଗଲୁ, ଆପଣମାନେ ଦେଖିପାରୁଥିବେ ଇଟା ବାରବଖାରୀ ରାସ୍ତା। ଆଉ ଆମେ ଏଛେନ୍ ଫିଲହାଲ ଇଟା ବାରବଖାରୀ ଇଟା ଯାଉଛୁଁ। ଦେଖିପାରୁଥିବେ ରାସ୍ତା ବି କେନ୍ତା ଅଛେ। ଆଉ ବାରବଖାରୀର ଯେନ୍ ଫୁଲ୍ ଭିଜୁଆଲ ପହେଲା ପାନି ବର୍ଷାର ଆପଣମାନଙ୍କୁ ଇ ଜାଗାର ଦେଖାମି। ଆଉ କେନ୍ତି ଝରନ୍ ଅଛେ, କାଣା ଅଛେ, ଭୋଜି କରବାର୍ ଜାଗା, ମସ୍ତ ଜାଗା ଅଛେ। ଆଉ ବେଶୀ ଉତ୍ପାତ ନାଇଁ ହେବାର୍ କଥା ସେ ଜାଗାରେ। ବାକି ପହେଲା ଏନୁ ଗେଟ୍‌ଟେ ପଡ଼ବା, ଆମେ ଯେନ୍ ସେ, ତାପରେ ସେ ଗେଟ୍ ନୁ ଟିକେଟ୍ କାଟବାର୍ ଲାଗି, ତାପରେ ଭିତରକେ ଆମେ ଢୁକମା। ଆଉ ବାରବଖରାର ପୁରା ଫୁଲ୍ ସିନ୍, ଫୁଲ୍ ଭିଜୁଆଲ ଆପଣମାନଙ୍କୁ ଏ ଭିଡିଓରେ ଦେଖାମି। ଆପଣମାନେ ଦେଖିପାରୁଥିବେ, ଏଟା ଯାଉଛୁ ଆମେ ବାରବଖରା। ଏଟା ରାସ୍ତା ବି ଏନ୍ତା ଅଛି। ବାରବଖରା ଏଟା ପହଞ୍ଚି ଗଲୁ। ଆପଣମାନେ ଦେଖୁଥିବେ, ଏଟା ଏ ଜାଗାକେ ଆମେ ଆସ୍ଲୁ ଆଜି ବାରବଖରାକେ। ଆଉ ବାରବଖରାର ଏଟା ଫୁଲ୍ ଭିଜୁଆଲ ଆପଣମାନଙ୍କୁ ଦେଖାମି। ଚାଲୁ ବାରବଖରା ଯିମା। ଇନୁ ଗୋଡ଼ ବି ଫିସଲି ପାରେ, ଦେଖିକରି ଧୀରେ ଧୀରେ ଆବାର୍ ପଡ଼ବା। ଦେଖୁନ୍, ଏଟା ବାରବଖରାର ସିନ୍। ତ ପୁରା ଫିଲହାଲ ଏଟା ଗୁଦଗୁଦିକେ ବାରବଖରାର ପହଞ୍ଚି ଗଲୁ ଆମେ। ଏଟା ଦେଖିପାରୁଥିବେ, ବହୁତ ମଜା ଲାଗ୍ସି ଇ ଜାଗାକେ ଆସ୍ଲେ, ବହୁତ ଭଲ୍ ଲାଗ୍ସି। ଯେନ୍ ବୀର ସୁରେନ୍ଦ୍ର ସାଏ ଲୁକିଥିଲେ ଜାଗାରେ। ଆଉ ତ ଦେଖିପାରୁଥିବେ, ଏଇଟା ସେ ବାରବଖରା। ଆଉ ବାରବଖରାର ଯେନ୍ ଗୁଦଗୁଦି ଯେନ୍ କହୁଥିଲି ଆପଣମାନଙ୍କୁ, ଦେଖିପାରୁଥିବେ, ଏଇଟା ବହୁତ ସୁନ୍ଦର। ପୁରା ଜୁମ୍ କରିକିରି ବି ଆପଣମାନଙ୍କୁ ଦେଖେଇ ଦଉଥିମି, ଦେଖୁଥିବେ। ଏଟା ଫାଷ୍ଟ ବର୍ଷାର ଗୁଦଗୁଦି ଝରନ୍, ପହଲା ବର୍ଷା ଯେନ୍ ହେଲା 2 ଦିନ 3 ଦିନଟେ, ଏଟା ବହୁତ ପାଏନ୍ ହଉଛେ, ବହୁତ ଏନ୍ଜୟ ଲାଗୁଛେ ଏନୁ। ଦେଖିପାରୁଥିବେ, ଏଇ ଜାଗାରେ ବହୁତ ସୁନ୍ଦର। ବହୁତ ସୁନ୍ଦର ଆଉ ବହୁତ ଡେଞ୍ଜର ବି ଏଟା। ଯଦି ବି ଆଇଲେ ଏଇ ଜାଗାକେ ପୁରା ସତର୍କ ହେଇକରି ରହବାର୍ ପଡ଼୍ସି, ଆଉ ପୁରା ଫୁଲ୍ ସତର୍କରେ ଇନୁ ରହବାର୍ ପଡ଼ବା, ଯେହେତୁ ଜାଗାରେ ପୁରା ପାଏନ୍ ପଡୁଛେ।